ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା, ମୋର୍ ଚ୍ୟାନେଲ୍ରେ ଆପଣମାନକେ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେଁ ଚିକେନ୍ ସୁପ୍, ବହୁତ ଟେଷ୍ଟି ରେସିପି ଏ। ଭିଡ଼ିଓଟାକେ ଆପଣ ପୁରା ଭାବେ ଦେଖିବେ। ତ ଭିଡ଼ିଓ ଆମେ ଶୁରୁ କର୍ମା। ମୁଇଁ ଇନେ 300 ଗ୍ରାମର ବୋନଲେସ୍ ଚିକେନ୍ ନେଇଛେଁ, ତାକେ ମୁଇଁ ସଫା କରିଦେଇଛେଁ। ସଫା କଲା ବେଲେ ମୁଇଁ ନୁନ୍ ଆଉ ଭିନେଗାର ଦେଇକରି ସଫା କରିଛେଁ, ତାକି ଆମର୍ ଚିକେନ୍ ବି ବହୁତ ବଢ଼ିଆ କରି ସଫା ହେଇଯିବା। ଆଉ ଇନେ ମୁଇଁ ନେଇଛେଁ ମୁଇଁ ଗାଜର, କଞ୍ଚା ଲଙ୍କା ଦୁଇଟା, 2 ଇଞ୍ଚର ଅଦା ନେଇଛେଁ, ତାକେ ଛୋଟ୍ ସାଇଜରେ ମୁଇଁ କାଟି ଦେଇଛେଁ। 8ରୁ 10ଟା କଲି ଲେସୁନ୍ ନେଇଛେଁ, ତାକେ ବି ଛୋଟ୍ ସାଇଜରେ କାଟିଛେଁ, ଆଉ ଗୋଟେ ପିଆଜକେ ମୁଇଁ ଛୋଟ୍ ଛୋଟ୍ କରି କରି କାଟି ଦେଇଛେଁ। ଏବେ ଇଟା ସାଇଡ଼ରେ ରଖମା ଆଉ ଗ୍ୟାସ୍ ଆଡ଼କେ ଯିମା। ଗ୍ୟାସ୍ରେ ମୁଇଁ ଗୋଟେ କଢ଼େଇଟେ ବସେଇ ଦେଇଛେଁ। କଢ଼େଇରେ 2 ଚାମଚ ମୁଇଁ ତେଲ୍ ଏଡ଼୍ କରବି, ରିଫାଇନ୍ ତେଲ୍ ଏ। ଗୋଟେ ତେଜପତର ଦେବି, ଆଉ 8ରୁ 9ଟା ମୁଇଁ ଗୋଲମରିଚି ଦେଇଛେଁ, ଆଉ 8ରୁ 9ଟା ମୁଇଁ ଲବଙ୍ଗ ନେଇଛେଁ। ତାକେ ମୁଇଁ କିଛି ସେକେଣ୍ଡ ଲାଗି ଭାଜି ଦେବି। ଭାଜି ହେଲା ବାଦ ମୁଇଁ ଇନେ ଲେସୁନ୍ ଦେଇଛେଁ, ଆଉ ଅଦା ଦେଇଛେଁ, ଆଉ କଞ୍ଚା ଲଙ୍କାକେ ଦେଇକରି ଭଲ୍ କରି ଟିକେ ଭାଜି ଦେବି 2ରୁ 3 ମିନିଟ୍ ଯାଏ। ଆଉ ଆଜିର ଏ ସୁପ୍ ଆପଣକେ ବହୁତ ଟେଷ୍ଟି ଲାଗ୍ବା। ଆପଣ ଭିଡ଼ିଓଟାକେ ପୁରା ଭାବେ ଦେଖିବେ, ପୁରା ହେଲ୍ଦି ବନାବି। ତ ଇନେ ଆମର୍ ଲେସୁନ୍, କଞ୍ଚା ଲଙ୍କା ବି ଭାଜି ହେଇଗଲାନ। ଏବେ ମୁଇଁ ଏଡ଼୍ କରବି ଗାଜର ଆଉ ପିଆଜଟାକେ। ଆମେ ଇଟାକେ 4ରୁ 5 ମିନିଟ୍ ଯାଏ ଭାଜମା। ଆମେ ଇ ଜାଗାରେ ଯାହା ବି ଦେମା, ବେଶୀ ଟାଇମ୍ ନି ଭାଜବେ, କାଏଁଯେ କି ସୁପ୍ରେ ବେଶୀ ଟାଇମ୍ ଆମର୍ ପରିବାଟା ବେଶୀ ଟାଇମ୍ ଭଜା ନି ହୁଏ। ତ ଆପଣ କିଛି ମିନିଟ୍ ଲାଗି ଆପଣ ଭାଜବେ, 2ରୁ 3 ମିନିଟ୍ ଯାଏ ଭାଜବେ, ତାନୁ ଚିକେନଟାକେ ଆପଣ ଏଡ଼୍ କରବେ। ତ ମୁଇଁ ଇନେ 2ରୁ 3 ମିନିଟ୍ ହେଲା ବାଦ ମୁଇଁ ଇନେ ଚିକେନଟାକେ ଏଡ଼୍ କରିଦଉଛେଁ। ଆଉ ଚିକେନଟାକେ ଆମେ ଟିକେ ତାର୍ କଲର୍ ଚେଞ୍ଜ ହେବାର୍ ଯାଏ ଆମେ ଟିକେ ଫ୍ରାଏ କର୍ମା, ବେଶୀ ଟାଇମ୍ ଫ୍ରାଏ ନି କରୁ। ତ ଚିକେନକେ ମୁଇଁ 4ରୁ 5 ମିନିଟ୍ ଯାଏ ତାକେ ଟିକେ ଫ୍ରାଏ କରିଦେବି। ଆଉ ମିଡ଼ିୟମ୍ ରଖିଛେଁ ମୁଇଁ ଗ୍ୟାସ୍ର ଆଁଚଟାକେ। ତ ଇନେ ଦେଖିପାରୁଥିବେ, ଚିକେନର କଲର୍ ବି ଆମର୍ ଚେଞ୍ଜ ହେଇଯାଇଛେ। ଏବେ ଆମେ ଏଥିରେ ପାନି ଏଡ଼୍ କର୍ମା। ତ ପାନି ଆପଣଙ୍କର ହିସାବରେ ନେବେ। ମୁଇଁ ଇନେ 2 ଗ୍ଲାସ୍ ପାନି ଏଡ଼୍ କରୁଛେଁ, କାଏଁଯେ କି ମୁଇଁ 300 ଗ୍ରାମର ଚିକେନ୍ ନେଇଥିଲି ଆଉ ମୁଇଁ ତିନ୍ ଜଣଙ୍କର ଲାଗି ମୁଇଁ ଇଟା ସୁପ୍ଟା ବନଉଛେଁ। ତ ଇନେ ସ୍ୱାଦ ଅନୁସାରେ ନୁନ୍ ବି ଏଡ଼୍ କରିଦଉଛେଁ ଆଉ ତାକେ ମୁଇଁ ଭଲ୍ କରି ମିଶେଇ ଦେବି। ଆଉ ଯଦି ଆପଣଙ୍କର ଚିକେନ୍ ଯଦି ବେଶୀ ଅଛେ, ତ ପାନିର କ୍ୱାଣ୍ଟିଟି ବି ଆପଣ ବେଶୀ ନେଇପାରବେ। ଆଉ ଇନେ ମିଲାଲା ବାଦ ମୁଇଁ ଏବେ ତାକେ କଭର୍ କରିଦେବି। ଆଉ କଭର୍ କଲା ବାଦ ମୁଇଁ ତାକେ 10ରୁ 15 ମିନିଟ୍ ତାକେ ସିଝାବି। ଆଉ ଆପଣ ଯଦି କୁକର୍ ଥି ବନଉଛନ୍, ତ କୁକର୍ରେ ଆପଣ ତିନ୍ରୁ ଚାର୍ଟା ସିଟି ଆସବାର୍ ଯାଏ ଆପଣ କୁକ୍ କରବେ। ଆଉ ଇନେ ମୁଇଁ ସାଇଡ଼ରେ ଗୋଟେ ବୋଲ୍ଟେ ନେଇଛେଁ। ବୋଲ୍ରେ ମୁଇଁ 1 ଚାମଚ ମୁଇଁ କର୍ଣ୍ଣଫ୍ଲୋର୍ ପାଉଡ଼ର ଏଡ଼୍ କରବି ଆଉ ସେଥିରେ ପାଣି ଏଡ଼୍ କରି କରି ମୁଇଁ ତାକେ ଗୁଲେଇ ଦେବି। ଆମେ ଇଟାକେ ଯେତେବେଲେ ଆମେ ଷ୍ଟକ୍ଟା ବନାମା, ସେଟା ବହଲିଆ କରବା ଆମର୍ ଇ ଘୋଲଟା, ତ ସେଥିର୍ଲାଗି ଆମେ ଆରାରୁଟ୍ ପାଉଡ଼ର ୟୁଜ୍ କରସୁଁ। ତ ଆରାରୁଟ୍ ପାଉଡ଼ରକେ ପାଣିରେ ଗୁଲେଇ କରି ମୁଇଁ ଇଟା ସାଇଡ଼ରେ ରଖିଦଉଛେଁ। ଆଉ ଗୋଟେ ବୋଲ୍ଟେ ନଉଛେଁ, ସେଥିରେ ଗୋଟେ ଅଣ୍ଡାକେ ମୁଇଁ ଫଟେଇ କରି ଫେଟି ଦେବି। ତ ଆପଣ ଗୋଟେ ଜାଗାରେ ଆପଣ ଦୁଇଟା ଅଣ୍ଡା ବି ନେଇପାରବେ। ତ ଇନେ ମୁଇଁ ଗୋଟେ ଅଣ୍ଡାକେ ଇନେ ଫଟେଇ ଦଉଛେଁ। ଆଉ ତାର୍ କେଶର ସହିତେ ନେବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଅଣ୍ଡାଟା ଫଟେଇ କରି ଇନେ ଫେଟି ଦଉଛେଁ ଭଲ୍ କରି। ଭିଡ଼ିଓ ଯଦି ଭଲ୍ ଲାଗୁଥିବା ହେଲେ ପ୍ଲିଜ୍ ଲାଇକ୍ କରିଦେବେ। ଆଉ ଇନେ ଦେଖିପାରୁଥିବେ, ଆମର୍ ଅଣ୍ଡା ବି ଫେଟି କରି ମୁଇଁ ରେଡ଼ି କରିଦେଇଛେଁ, ସାଇଡ଼ରେ ରଖିଦେବି ଅଣ୍ଡାଟାକେ। ଆଉ ଗ୍ୟାସ୍ ଆଡ଼କେ ଯିମା। ମୁଇଁ ଇନେ ଦେଖୁଥିବେ, ଯେନ୍ ବସେଇଥିଲି ଚିକେନଟା, ଆମର୍ ଇଟା ରେଡ଼ି ହେଇଗଲାନ। ବଢ଼ିଆ କରି ଆମର୍ ଚିକେନ୍ ବି ସିଝି ଯାଇଛେ, ଗାଜର ବି ଯାହା ବି ଦେଇଥିଲା ସେଟା ଭଲ୍ କରି ସିଝି ଯାଇଛେ। ଆଉ ପାଣି ବି ଦେଖୁଥିବେ, ମୁଇଁ 2 ଗ୍ଲାସ୍ ଦେଇଥିଲି, କିନ୍ତୁ 2 ଗ୍ଲାସ୍ରୁ ଟିକେ କମ୍ ହେଇଯାଇଛେ। ତ ଇନେ ଆମର୍ ଚିକେନ୍ ଷ୍ଟକ୍ ରେଡ଼ି ହେଇଯାଇଛେ। ଏବେ ଆମେ ଗ୍ୟାସ୍ଟାକେ ବନ୍ଦ କରିଦେମା ଆଉ ଆମେ ଗୁଟେ ଚାଲନିଟେ ନେମା। ତ ମୁଇଁ ତଲେ ଗୁଟେ ଗିନାଟେ ଦେଇଛେଁ, ସେଥିରେ ମୁଇଁ ତାର୍ ଉପରେ ଚାଲନିଟା ଦେଇକରି ମୁଇଁ ଛାନିଦେବି, ଷ୍ଟକ୍ଟା ବାହାରି ଯିବା ଆମର୍ ଆଉ ଚିକେନ୍ ବି ଅଲଗା ହେଇଯିବା। ତ ଇନେ ଦେଖୁଥିବେ, ତଲେ ଆମର୍ ପାଣିଟା ରହିଗଲା ଆଉ ଉପରେ ଚାଲନିରେ ଆମର୍ ଚିକେନଟା ରହିଗଲା। ତ ଆମର୍ ଇନେ ଷ୍ଟକ୍ଟା ବାହାରି ଯାଇଛେ, ଚିକେନ୍ ଷ୍ଟକ୍ଟା। ତ ଇଟା ଏବେ ଆମେ ସାଇଡ଼ରେ ରଖିଦେମା। ତ ଦେଖୁଥିବେ, ଆମର୍ ଇଟା ଦୁଇରୁ ତିନ୍ ଜଣଙ୍କର୍ ଲାଗି ବହୁତ ବଢ଼ିଆ କରି ବାହାରିଛେ। ଆଉ ଇନେ ଯେନ୍ ଚିକେନଟା ବାହାରିଛେ, ଏବେ ଆମେ ଗୋଟେ ଗିନାରେ ବାହାର କରିଦେମା ସବୁ ଚିକେନ ଗୁଡ଼ାକେ। ଆଉ ଯାହା ବି ଗାଜର, ଯାହା ବି ପିଆଜ ଅଛେ, ସେଟାକେ ଆମେ ସାଇଡ଼୍ କରିଦେମା ଆଉ ଚିକେନ ଗୁଡ଼ାକେ ଆମେ ବାହାର କରିଦେମା। ତ ଇନେ ଦେଖି ବି ପାରୁଥିବେ, ସବୁ ବହୁତ ବଢ଼ିଆ କରି ସିଝିଛେ। ଆଉ ଇନେ ଦେଖୁଥିବେ, ଚିକେନଟା ମୁଇଁ ବାହାର କରିଦେଇଛେ। ଏବେ ଟିକେ ଥଣ୍ଡା ହେଲା ବାଦ ଚିକେନଟା, ଆମେ ଚିକେନ ଗୁଡ଼ାକେ ଆମେ ଏନ୍ତା ଛୋଟ ଛୋଟ ଖଣ୍ଡ କରିଦେମା। ତ ଇନେ ଦେଖୁଥିବେ, ଆରାମସେ ଆମର୍ ବାହାରି ଯିସି। ଆପଣ କଟା ଚାମୁଚରେ ବି ଇଟାକେ ଟିକେ ଛୋଟ ଛୋଟ କରିପାରବେ, ଆଉ ଯାହା ବି ବୋନ୍ ଅଛେ ସେଟାକେ ଆମେ ବାହାର କରିଦେମା। ସବୁ କଣ୍ଟା ଗୁଡ଼ାକେ ବାହାର କରିକରି ସାଇଡ୍ କରିଦେମା। ତ ତ ଇନେ ମୁଇଁ ଚିକେନ୍ ଗୁଡ଼ାକେ ଛୋଟ୍ ଛୋଟ୍ କରି କରି ରେଡି କରିଦେଇଛେଁ। ଏବେ ଆମେ କଢ଼େଇ ଆଡ଼କେ ଯିମା। ଗ୍ୟାସ୍ରେ ଚଢ଼େଇ ଦେଇଥିଲି କଢ଼େଇଟା। କଢ଼େଇରେ ଏବେ ଆମେ ଯେନ୍ ଚିକେନ୍ ଷ୍ଟକ୍ ବାହାର କରିଥିଲା, ସେଟା ମୁଇଁ ଆଡ଼୍ କରିଦେଇଛେଁ ଆଉ ତାକେ ଫୁଟବାର୍ ଲାଗି ଦେମା। ଆଉ ଯାହା ବି ଯେନ୍ ଝାଗ୍ ବାହାରିଥିସି, ସେଟା ଚାମୁଚରେ ଆମେ ବାହାର କରିଦେମା। ଆପଣ ଇନେ ଚାହିଁବେ ବେଲେ ଚା ଛାନିରେ ବି ବାହାର କରିପାରବେ ସେ ଝାଗ୍ ସବୁଟା। ଆଉ ଇନେ ଟିକେ ଫୁଟଲା ବାଦ ପାନିଟା ମୁଇଁ ଇନେ ଚିକେନ୍କେ ଆଡ଼୍ କରିଦେବି। ଚିକେନ୍କେ ଆଡ଼୍ କଲା ବାଦ ଭଲ୍ କରି ଟିକେ ଫୁଟବାର୍ ଲାଗି ଦେବେ। ଆଉ ଯେତେବେଲେ ଚିକେନ୍ ଫୁଟିଯିବା, ଭଲ୍ କରି ପାନିଟା ଫୁଟିଯିବା, ତାର୍ ବାଦ ଆମେ ଆରାରୁଟ୍ ପାଉଡର ଯେନ୍ ଗୁଲି କରି ରଖିଥିଲା, ସେଟାକେ ଆଉ ଥରେ ଟିକେ ମିକ୍ସ କରିଦେବେ, କାଏଁଯେ କି ଆରାରୁଟ୍ ପାଉଡର ତଲେ ବସିଯାଇସି। ତ ଆଉ ଥରେ ମିକ୍ସ କରିଦେବେ। ଆଉ ଇ ଜାଗାରେ ଆପଣ ଧୀରେ ଧୀରେ କରି ଆପଣ ମିଲାତେ ଯାଉଥିବେ ଆଉ ଆପଣ ଯେନ୍ ଘୋଲଟାକେ ଧୀରେ ଧୀରେ କରି ଢାଲତେ ଯାଉଥିବେ ଆଉ ମିଲାତେ ଯାଉଥିବେ। ତ ଆମର୍ ଗୁଠଲି ନି ବନେ ଆଉ ବହୁତ ବଢ଼ିଆ କରି ମିକ୍ସ ହେଇଯିବା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ କରି ମିକ୍ସ କରିଦେଇଛେଁ। ଆଉ ଇନେ ଅଧା ଚାମଚ ମୁଇଁ ଗୋଲମରିଚି ପାଉଡର ଦେଇଛେଁ। ଗୋଲମରିଚି ପାଉଡର ଆମର୍ ସୁପରେ ବହୁତ ଟେଷ୍ଟ ଆନସି। ଆଉ ଇନେ ମୁଇଁ ଦଉଛେଁ 1 ଚାମଚ ମୁଇଁ ସୋୟା ସସ୍। ସୋୟା ସସ୍ର କଲର୍ ବି ବହୁତ ବଢ଼ିଆ ଆଏସି ଆଉ ଆମର୍ ସୁପ୍ଟା ବି ବହୁତ ବଢ଼ିଆ କରି ଟେଷ୍ଟ ଲାଗ୍ସି, ଟିକେ ହାଲକା ଖଟାପନ୍ ଆଏସି ସେଥି। ଆଉ ଇନେ ସବୁ ମୁଇଁ ଦେଇକରି ମିକ୍ସ କରିଦେବି ଭଲ୍ କରି। ଆଉ ଦେଖିପାରୁଥିବେ, ଆମର୍ କଲର୍ ବି ଚେଞ୍ଜ ହେଇଯାଇଛେ, ଯେତେବେଲେ ଆମେ ସୋୟା ସସ୍ଟା ଆଡ଼୍ କଲା। ଆଉ ଇ ଜାଗାରେ ଦେଖୁଥିବେ, ଆମର୍ ସୁପ୍ର କଲର୍ ବହୁତ ବଢ଼ିଆ ଆସିଛେ। ଆଉ ମୁଇଁ ଗ୍ୟାସ୍ର ଆଁଚଟାକେ ଲୋ ଟୁ ମିଡ଼ିୟମ୍ କରିଦେଇଛେଁ। ଆଉ ଏବେ ଆମେ ଇ ଜାଗାରେ ଅଣ୍ଡାଟାକେ ଆମେ ଦେଇଦେମା। ଆଉ ଅଣ୍ଡାଟାକେ ଆପଣ ଯେତେବେଲେ ବି ଦେବେ, ଆପଣ ଲୋ ଟୁ ମିଡ଼ିୟମ୍ରେ ହିଁ ଦେବେ, କାଏଁଯେ କି ଆମେ ଯେତେବେଲେ ଅଣ୍ଡାଟାକେ ଦେସୁଁ ସୁପ୍ରେ, ତ ତାର୍ ମୋଟା ଆମର୍ ଲେୟାର୍ ନି ବନେ, ପତଲା ଲେୟାର୍ ବନସି। ଆଉ ଆମର୍ ସୁପ୍ରେ ବି ବହୁତ ବଢ଼ିଆ ଲାଗ୍ସି ଅଣ୍ଡାର ପତଲା ଲେୟାର୍ଟା। ତ ଇନେ ଦେଖୁଥିବେ, ମୁଇଁ ହାଲକା ହାତରେ ମିଲାତେଲ୍ ଯାଉଛେଁ ଅଣ୍ଡା ଯେତେବେଲେ ଦେଲି, ଆଉ ବହୁତ ବଢ଼ିଆ କରି ପତଲା ଲେୟାର୍ ବନିଛେ, ଦେଖୁଥିବେ। ଆଉ ଏବେ ଆମେ ଭଲ୍ କରି ମିକ୍ସ କରିଦେମା। ଆଉ ଲାଷ୍ଟରେ ଆମେ ଏବେ ଦେମା ଧନିଆ ପତର୍। ତ ଧନିଆ ପତର୍ ଇନେ ଦେଇକରି ମୁଇଁ ଭଲ୍ କରି ମିକ୍ସ କରିଦେବି। ଆଉ ଧନିଆ ପତର୍ଟା ବହୁତ ବଢ଼ିଆ ଲାଗ୍ସି ଆପଣ ଆଡ଼୍ କରବେ ହେଲେ। ଆଉ ଇ ଜାଗାରେ ଆପଣ ଯଦି ଚାହିଁବେ ହେଲେ ପୁଦିନା ପତର୍ ବି ଆଡ଼୍ କରିପାରବେ, ତାର୍ ବି ଫ୍ଲେଭରଟା ଇନେ ବହୁତ ବଢ଼ିଆ ଆନସି। ଆଉ ଇନେ ଆମେ ଗ୍ୟାସ୍କେ ବନ୍ଦ କରିଦେଲିନ। ଏବେ ଆମେ ସର୍ଭ କରିଦେମା। ତ ଗୁଟେ ବୋଲରେ ମୁଇଁ ଇଟା ବାହାର କରୁଛେଁ। ଆମର୍ ସୁପ୍ ବନିକରି ରେଡ଼ି ହେଇଯାଇଛେ। ଆଉ ଦେଖିପାରୁଥିବେ, ତାର୍ କଲର୍ ବି ବହୁତ ବଢ଼ିଆ ଆସିଛେ। ଆଉ ଇନେ ଆମର୍ ଚିକେନ୍ ସୁପ୍ ବନିକରି ରେଡ଼ି ହେଇଯାଇଛେ। ଇଟାକେ ଆପଣ ଗରମ ଗରମ ପିଉନ୍, ବହୁତ ବଢ଼ିଆ ଲାଗ୍ସି। ଆଉ ତାର୍ ଥିକନେସ୍ ବି ଦେଖୁଥିବେ, ବହୁତ ବଢ଼ିଆ ଆସିଛେ। ମୁଇଁ ଆପଣକେ ଗୁଟେ କଥା କହେବି କି ଆପଣ ଆରାରୁଟ୍ ପାଉଡରକେ ବେଶୀ ନି ନେବେ, 1ରୁ 1.5 ଚାମଚ ନେବେ। ଆଉ ଯଦି ବେଶୀ ନେଇ ଯାଉଛନ୍ ଆରାରୁଟ୍ ପାଉଡରଟା, ତ ବିଲକୁଲ ବି ଟେଷ୍ଟ ନି ଆସେ। 1 ଚାମଚ ହିଁ ନଉନ୍, ଆଉ ଆପଣଙ୍କର ଚିକେନ୍ ସୁପ୍ ବହୁତ ହେଲ୍ଦି ବନିକରି ରେଡ଼ି ହେଇଯିବା। ତ ଇନେ ଦେଖିପାରୁଥିବେ, ମୋର୍ ଆଜିର ରେସିପି ବି ସରିଯାଇଛେ, ଆମର୍ ଚିକେନ୍ ସୁପ୍। ତ ଆଶା କରୁଛେଁ ଆଜିର ଭିଡ଼ିଓ ଆପଣକେ ବହୁତ ବଢ଼ିଆ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ। ତ ଆଜି ମୁଇଁ ରହିଲି, ମିଲମା ଗୁଟେ ନୂଆ ଭିଡ଼ିଓ ସାଙ୍ଗେ। Bye bye.